କହିଦିଅ, ସମ୍ବଲପୁରୀ ଇଣ୍ଡଷ୍ଟ୍ରି ହିଁ ଟୋଟାଲ ବନ୍ଦ କରିଦିଅ। ଗାନା ପାନା ଟୋଟାଲ ଷ୍ଟୁଡିଓ ଫୁଡିଓ ସବୁ ବନ୍ଦ କରିକି ଖାପି ଦିଅ। ଆର୍ ତୁମେ ଯାଅ, ସେ ସାଉଥ ମୁଭି ଦେଖବ, ସେ ହିନ୍ଦୀ ମୁଭି ଦେଖବ, ଆର୍ ଯେ ଯାର୍ ମନ୍ ଯେନ୍ତା ଲାଗୁଛେ ସେ ଗାନା ମାନେ ଯାଅ ସବୁ କିନି ଦେଖବ। କିନ୍ତୁ ସମ୍ବଲପୁରୀ ଯଦି ଗାନା ଶୁନବାର୍ ଲାଗି କେବେ ନା ବି ନାଇଁ ଧରବ କେବେ ଲାଇଫରେ। ମୋର୍ କିଡନୀ ପଛେ ବିକିଦେମି, ବାକି ସମ୍ବଲପୁରୀ ଫିଲ୍ମ ଯେନ୍ତା କରି ବି, ଯେନ୍ କଣ୍ଡିସନରେ ବି ମୁଇଁ ବନାମି। ଆର୍ ଯଦି ସମ୍ବଲପୁରୀ ଫିଲ୍ମ ଯଦି ନେଇ ସପୋର୍ଟ କରୁଛ ବେଲେ ଖାପି ଦିଅ ଇଣ୍ଡଷ୍ଟ୍ରି, ବନ୍ଦ କରିଦିଅ ସମ୍ବଲପୁରୀ ଗୀତକେ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ସବୁ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ବହୁତ ଖାସ୍ ହେଇଯାଉଛି, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଆଉ ଯିଏ ଯିଏ ମୋ ୟୁଟ୍ୟୁବ୍ ଚ୍ୟାନେଲ୍ it's ବିଗେଟ୍ ନୂଆ ଅଛନ୍, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ, ଆଉ ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ପ୍ରେସ୍ କରିଦେବେ, ଆଉ ସାଙ୍ଗେ ସାଙ୍ଗେ ମୋ ଇନଷ୍ଟାଗ୍ରାମ ଆଇଡି @itsbig1କେ ଫଲୋ କରିଦେବେ। ତ ଫ୍ରେଣ୍ଡସ୍ ମାନେ, ଡେରି ନାଇଁ କରି ଭିଡ଼ିଓକେ ଷ୍ଟାର୍ଟ କର୍ମା। ଥମ୍ବନେଲ୍କେ ଦେଖିକରି ଜାଣିପାରୁଥିବେ ଫ୍ରେଣ୍ଡସ୍ ମାନେ, ଭିଡ଼ିଓ ଟପିକ୍ କାଣା ଏ ବୋଲିକିନା। ଆଉ ଇଟା ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ କିଛି ନୂଆ କରବାର୍ ଚେଷ୍ଟା କରୁଛନ୍ ଯୁଗେଶ ଯୁଗେ ଦାଦା। ଆଉ ମୁଇଁ ଇଟା ମୋର୍ ପ୍ରମିସ୍ ଆଏ ପୁରା। ଆଉ ଯଦି ଶୀତଳ ଷଷ୍ଠୀରେ ଯଦି ଫିଲ୍ମ ରିଲିଜ୍ କରି ନାଇଁ ପାରଲି ବେଲେ ମୁଇଁ ଇ ଲାଇନ୍ରେ ଆଉ ମୁଇଁ କେବେ ତମକୁ ମାନଙ୍କୁ ଦର୍ଶନ ବି ନାଇଁ ଦିଏ। ତ କାଣା କାଣା ରହିଛେ ଆଉ କେନ୍ କେନ୍ ମାନେ ତାଙ୍କୁ ଟାର୍ଗେଟ୍ କରିଛନ୍ ଆଉ ସେ କେତେ ଷ୍ଟ୍ରଗଲ୍ କରିଛନ୍, ସେ ବିଷୟରେ ଆଜି ଆମେ ଚର୍ଚ୍ଚା କର୍ମା। ତ ଫ୍ରେଣ୍ଡସ୍ ମାନେ, ଫାର୍ଷ୍ଟ ମୁଇଁ କହୁଛେଁ, ଗୋଲମାଲ, ଧମାଲ, ହେରାଫେରି, ଇ ଟାଇପ୍ର ପ୍ୟାଟର୍ନ ନେଇକିନା ଦୀର୍ଘ ବର୍ଷେ 2 ବର୍ଷ ହେଲା ଯୋଗେଶ ଦାଦା ଲେଖୁଛନ୍। ତାଙ୍କର ଅନ୍ୟ ଷ୍ଟୁଡିଓ କାମ ମାନେ ବି କରୁଛନ୍, ସେ ଅନ୍ୟ କମେଡି ବି କାମ ବି କରିକିନା ଫେର୍ ବି ଇଟା ଆଇକିନା ଲେଖୁଛନ୍। ତ ଏଟା ଲେଖୁଥିଲେ, ଏନ୍ତି ଟାଇପ୍ର ଗୋଟେ କଣ୍ଟେଣ୍ଟ ଲେଖୁଥିଲେ। ସେ ସମ୍ବଲପୁରୀ ଫିଲ୍ମଟେ ବନାବାର ତାଙ୍କର ବହୁତ ମାନେ ଇଚ୍ଛା ଥିଲା, ତ ଲେଖୁଥିଲେ। ତ ଗୋଟେ ନାମୀ ଦାମୀ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ବହୁତ ଗୀତ ମାନେ କଲେ, ସେ ଲୋକର ପାଖେ ଗଲେ, ତାଙ୍କର ନାଁ ମେନସନ୍ ନି କରାବା। ସେ ଲୋକର ପାଖେ ଗଲେ ଆଉ ସେ କହିଲେ ଯେ, "ଦା, ଗୋଟେ ଫିଲ୍ମଟେ କରବାର ଅଛି" କହିଲେ। ସେ ଲୋକ କହିଲେ, "ହଁ, କର୍ମା" ବୋଇଲେ। ଆଉ ସାଙ୍ଗେ ସାଙ୍ଗେ ଏନ୍ତା ସମ୍ବଲପୁରୀ ଫିଲ୍ମ ହେବା ବୋଇଲା କହିଲାକେ ସେ ଲୋକଟା ମନା କରିଦେଲେ। ଆଉ ସେମାନେ ଖର୍ଚ୍ଚା ନାଇଁ କରିପାରୁ, ଆମେ ଇନଭେଷ୍ଟ ନାଇଁ କରିପାରୁ ବୋଇଲେ। ତ ବହୁତ ଦୁଃଖର କଥା, ଏସବୁ ଜିନିଷ ମାନେ ଯେନ୍ ହଉଛେ, ବହୁତ ଦୁଃଖର କଥା ଏଇଟା। ଆଉ ସେଇଟା ବି କହିଲେ କି ଫିଲ୍ମଟା କେନ୍ ବୋଲ୍ଡ ନାଇଁ ହୁଏ, କି ସେକ୍ସୁଆଲ କଣ୍ଟେଣ୍ଟ ନାଇଁ ହୁଏ, କି କେନ୍ସି ଫିଲ୍ମର ରିମେକ୍ ନାଇଁ ହୁଏ, ପୁରା ଅରିଜିନାଲ କଣ୍ଟେଣ୍ଟ, ପୁରା ମାନେ ପୁରା ପିଓର କଣ୍ଟେଣ୍ଟ, କୌଣସି ଜାଗାରୁ କପି ନାଇଁ ହୁଏ ବୋଇଲେ ବି କହିଲେ। ହେଲେ ବି ସେ ନାଇଁ ମାନଲେ କି ଆମେ ସମ୍ବଲପୁରୀ ଫିଲ୍ମ ଉପରେ ଇନଭେଷ୍ଟ ନାଇଁ କରିପାରୁ ବୋଇଲେ। ତ ସେ ଫାଇନାଲି କହିଦେଇଛନ୍, ଯେନ୍ତା ହେଲେ ବି ସମ୍ବଲପୁରୀ ଫିଲ୍ମ ବନାବି। ଆଉ କହିଛନ୍ ବି, ମୋର୍ କିଡନୀ ପଛେ ବିକିଦେମି, ସମ୍ବଲପୁରୀ ଫିଲ୍ମ ବନାବି। ଆଉ ଯେନ୍ କଣ୍ଡିସନରେ ବି ଯାହା ମୋର୍ ଲାଇଫରେ ଟଙ୍କା 2 ଟଙ୍କା କମେଇଛେଁ, ସବୁକେ ମୁଇଁ ଫିଲ୍ମରେ ଲଗେଇଦେମି। ବେଶୀ ହାଇ ବଜେଟ୍ ନାଇଁ କଲେ ବି ଗୋଟେ ନର୍ମାଲ ବଜେଟ୍ରେ ଗୋଟେ ଭଲ୍ ରିଏଲ୍ କଣ୍ଟେଣ୍ଟ, ଅରିଜିନାଲ କଣ୍ଟେଣ୍ଟର ଫିଲ୍ମ ବନାମି ନା ସେ କହିଛନ୍। ଆଉ ସେ ତାଙ୍କର୍ ଫ୍ୟାନ୍ସ ମାନଙ୍କୁ ସେ 100 ଟଙ୍କା କି 200 ଟଙ୍କା ଲେଖା ବି ନାଇଁ ମାଗବା, କିଛି ବି ନାଇଁ ମାଗବା। ସେ ଖାଲି ସପୋର୍ଟ ମାଗୁଛନ୍ ଯେ ଥରେ ଖାଲି ଫିଲ୍ମ ଭଲ୍ ହେଇଛେ, ଖରାପ ହେଇଛେ, ଜଜ୍ କରବା ଆଗରୁ ଥରେ ଯାଇକିନା ଟିକେ ଥରେ ଦେଖବେ। କାଏଁ ଯେ କି ଆମର୍ କୋଶଲ ମାଟିର ଫିଲ୍ମ, ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର ଫିଲ୍ମ ବନୁଛେ ଯେହେତୁ, ତ ପ୍ଲିଜ୍ ଥରେ ଦେଖିଲେ ନା ସେ କହୁଛନ୍। ଆଉ ସେନେ ବହୁତ ଜିନିଷ୍ ମାନେ ଏକ୍ସପ୍ଲେନ୍ କରିଛନ୍, ଯେନ୍ତା କି କହିଛନ୍ ଯେ ଲୋକମାନେ ସମ୍ବଲପୁରୀ ଫିଲ୍ମ କିଏ ଦେଖିଯିବା କି ଏ ସମ୍ବଲପୁରୀ ଗୀତ୍ କିଏ ଶୁନବା, ଇ ଉପରେ ବି ସେ କହିଛନ୍ ବହୁତ କଥା। ଆଉ ମୁଇଁ ବି କହୁଛେଁ, ଆମର୍ ଏରିଆରେ ବି ଦୁଇ ଚାରିଟା ଚୋର୍ ମାନେ ଅଛନ୍, ସେମାନେ କହେସନ୍ କି ନାଇଁ, ସମ୍ବଲପୁରୀ ଗୀତ୍ ଏନ୍ତା ସେନ୍ତା, ସମ୍ବଲପୁରୀ ଫିଲ୍ମ ଏନ୍ତା ସେନ୍ତା ବୋଲସନ୍। ନିଜର ଜିନିଷ୍ ନିଜେ ସପୋର୍ଟ ନାଇଁ କରନ୍। ବହୁତ, ମୁଇଁ ତ ବହୁତ ଡିସ୍କସ୍ କରସି ସେମାନଙ୍କର ସାଙ୍ଗେ କି ଭାଇ, ତମମାନେ ଯଦି ସପୋର୍ଟ ନାଇଁ କର ବୋଲେ କେନ୍ତା ହେବା? ଯଦି ନିଜେ ଚିନ୍ତା କର, ଆମର୍ ସମ୍ବଲପୁରୀ ଗୀତ୍ ମାନେ 80 ମିଲିୟନ, 90 ମିଲିୟନ, 100 ମିଲିୟନ ବି ହେବାକେ ଗଲାନେ, ତ ସମ୍ବଲପୁରୀ ଫିଲ୍ମ କାଏଁ ନାଇଁ ଚଲେ? ସାଉଥ୍ ଇଣ୍ଡଷ୍ଟ୍ରି ଗୁଟେ ଦିନେ କେନ୍ତା ଥିଲା? ଏନ୍ତା ବି ଦିନ ଥିଲା କି ସାଉଥ୍ ଫିଲ୍ମ କିଏ ଦେଖୁ ନାଇଁ ଥାଇ, ଆମେ ଜାନି ବି ନାଇଁ ଥାଇ। ବାକି ଆଜି ଡେଟ୍ରେ ସାଉଥ୍ର ଟ୍ରେଣ୍ଡ କେନ୍ତା ଚାଲିଛେ? ଭଲ୍ ଚାଲିଛେ। ଆଉ ତାଙ୍କୁ ଗୁଟେ ଛତିଶଗଡ଼ ସାଇଡ଼୍ରୁ ବି କିଏ କିଏ ମାନେ ଫୋନ୍ କରିକିନା କହୁଛେ ଦାଦାକେ କି ତମେ ଫିଲ୍ମ ବନ, ଆମେ ଫୁଲ୍ ସପୋର୍ଟ କରମୁ, ଆଉ ଆମେ 36 ଗୋଟି ଲାଙ୍ଗୁଏଜ୍ରେ ବି ଆମେ ଡବ୍ କରମୁ ବୋଲେ କହୁଛନ୍। ତ ବହୁତ ଖୁସିର କଥା, ଯଦି ଏନ୍ତା ହଉଛେ ବୋଲେ ତ ଆଉ ବହୁତ ଭଲ୍ କଥା। ଯଦି 36 ଗୋଟି ଲାଙ୍ଗୁଏଜ୍ରେ ଡବ୍ ହେବା ତ ବହୁତ ବିଜନେସ୍ ବହୁତ ଭଲ୍ କରବା। ବାକି ଆମର୍ ସମ୍ବଲପୁରିଆ ଯେତେ, ଆମର୍ ୱେଷ୍ଟର୍ଣ୍ଣ ଯେତେ ବି ହଲ୍ ଅଛେ ୱେଷ୍ଟର୍ଣ୍ଣ ଓଡ଼ିଶାରେ, ଇ ହଲ୍ ମାନକେ ନେଇ ଲଗ, ନେଇ ଲଗ ବୋଲଛନ୍। ଇଟା ବହୁତ ଖରାପ ଜିନିଷ୍ ଏ। ପ୍ଲିଜ୍ ଲଗ, ଥରେ ଲଗେଇକିନା ଦେଖ, ଆଉ ଗ୍ରୋ ପକ୍କା ହେବା। ସେ ଗୋଟେ ଏକ୍ଜାମ୍ପଲ୍ ଦେଇଥିଲେ, ଆମର୍ ସଲାବୁଡ଼ା ଫିଲ୍ମକେ ବି ସେ ବହୁତ, ଯୋଗେଶ ଦାଦା ବହୁତ ମେହନତ କରିଛନ୍, ପୁରା ବହୁତ ରିକ୍ୱେଷ୍ଟ କରିକିନା ଲଗେଇ କରିଛନ୍। ସେ ମନା କରୁଥିଲେ, ହେଲେ ବି ଗୁଟେ ଦିନ ଲାଗି ବି ଲାଗିଛେ, ଲେକିନ୍ ହାଉସଫୁଲ୍ ହେଇଥିଲା ବୋଲେ କହୁଛନ୍। ବହୁତ ମସ୍ତ କଥା ଏଟା, ଯେନ୍ଟା କି ପୁରା ଦିନେ ଲାଗି ବି ଲାଗିଥିଲା, ହାଉସଫୁଲ୍ ହେଇଥିଲା। ଆଉ ଗୋଟେ ସେ ଓପନ୍ ଚ୍ୟାଲେଞ୍ଜ କରିଛନ୍, ଆଉ ସେ ନିଜେ ଚ୍ୟାଲେଞ୍ଜ ନାଇଁ କରବା, ଫ୍ୟାନ୍ସ ମାନଙ୍କୁ ଚ୍ୟାଲେଞ୍ଜ ଦେଇଛନ୍ କି ଯଦି କେନ୍ ହଲ୍ ବାଲେ ବି, ଧରିନିଅ ଆମେ, ଧରିନିଅ ମୁଇଁ ବରଗଡ଼ର, ଧରିନିଅ ବରଗଡ଼ର ହଉ କି ସମ୍ବଲପୁରରେ ଯେନ୍ ଭାଇର ଯେନ୍ ଯେନ୍ ଜାଗାରେ ଅଛନ୍, ୱେଷ୍ଟର୍ଣ୍ଣ ଓଡ଼ିଶାର ଲୋକମାନଙ୍କୁ କହିଛନ୍ ଯେ ସେ ଯଦି ସେ ସମ୍ବଲପୁରୀ ଫିଲ୍ମ ଯଦି ନାଇଁ ଲାଗଲା ବେଲେ ସେ ଲୋକକେ ଯାଇକିନା ମନା କରବ କି ଭାଇ, କାଁ ଯେନ୍ତେ ଏନ୍ତା କରୁଛୁ ତୁଇ, ଫିଲ୍ମ ଯେନ୍ତେ ନା ବି ଲଗା ବୋଲି କହେବ, ତାଙ୍କୁ ଫୋର୍ସ କରବ ବୋଲି ବି କହିଛନ୍ ସେ। ଆଉ ଯଦି ନାଇଁ ଲଗେଇଦେଲେ ସେ ହଲ୍ ନାଇଁ ଚଲେଇ ଦେଲେ କହିଛନ୍। ଆଉ ଇଟା କହେଲା ପରେ ତାଙ୍କୁ ଧମକି ବି ଆସବା, ସେ ଇଟା ବି କହିଛନ୍। ତ ଫ୍ରେଣ୍ଡସ୍ ମାନେ, ଆପଣମାନେ କମେଣ୍ଟ କରିନା ବତାବେ ଯେ ସତେ ରିଏଲି ଚାହୁଁଛନ୍ ଆଉ ସପୋର୍ଟ କରବ କେଁ? ସପୋର୍ଟ ନାଇଁ କରନ୍। ଦେଖ, ଯଦି ଗୁଟେ ଲୋକ୍ ଏଡ଼େ ବଡ଼ ନିଷ୍ପତ୍ତି ନଉଛନ୍, ଫିଲ୍ମ ବନାବାଟା ଗୁଟେ ଟାର୍ଗେଟ୍ କରିଛନ୍, ଏଟା ବହୁତ ବଡ଼ କଥା ହେ। ଜାନିଛ ସମସ୍ତେ, ଫିଲ୍ମ ଗୁଟେ 1 ଲାଖ୍ରେ ନାଇଁ ବନେ, ମିନିମମ୍ 20 ଲାଖ୍ କି 10 ଲାଖ୍ ଧର, ଲୋ ବଜେଟ୍ର ଫିଲ୍ମ 10 ଲାଖ୍ ନାଇଁ ହେଲେ ନାଇଁ ବନେ। ତ ପ୍ଲିଜ୍ ସପୋର୍ଟ କରବ। ଯଦି ଆମେ ମାନେ ଯଦି ନାଇଁ ଦେଖଲୁ ବୋଇଲେ ସବୁ କିଛି ବେକାର ହେଇଯିବା। ଆମର୍ ଭାଷା, ନିଜର୍ ଭାଷାକେ ପିଆର କର ଯେନ୍ତା ହେଲେ ବି, ଭାଇଚାରା କାମ କର ଯେନ୍ତା ହେଲେ ବି, ଆଉ ସପୋର୍ଟ କର। ସମ୍ବଲପୁରୀ ଫିଲ୍ମ ଦିନେ ଦିନେ ପୁରା ବହୁତ ଟ୍ରେଣ୍ଡ କରବା, କାଏଁ ଯେ ସମ୍ବଲପୁରୀ ଗୀତ ବହୁତ ବହୁତ ଆଡ଼େ ପ୍ରଚାର ହେଲାନେ। ତ ଫିଲ୍ମ ମାନେ ବି ବହୁତ ଚଲବା। ଧୀରେ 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 ସବୁ ଭାଷାରେ ମଲ୍ଟି ଲାଙ୍ଗୁଏଜ୍ ଯିବା ପରେ ପ୍ୟାନ୍ ମୁଭି ବି ହେଇପାରେ, ସବୁ ଭାଷାରେ ରିଲିଜ୍ ହେବା, ବହୁତ ଭଲ୍ ହେବା। ଏନ୍ତା ଦିନ ଆସବା ଯେ କିଛି ବି ହେଇପାରସି। ସବୁ ଖାଲି ସପୋର୍ଟ କର, ପିଆର କର ଖାଲି, ଆର୍ ଗୋଡ଼ ଘିଚା କାମ ନାଇଁ କର। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆଉ ବେଶୀ କିଛି ନାଇଁ କହେନ ଆଜିର ଭିଡ଼ିଓ। ଯଦି ଭଲ ଲାଗେ ଲାଇକ୍ କରିଦେବେ, କମେଣ୍ଟ କରିନା ବତାବେ। ଜୟ ମା ସମଲେଇ, ଟେକ୍ କେୟାର, ବାଏ। ଫିଲ୍ମଟେ ଆଇଥିବା, ସେଥିରେ ରିମେକ୍ କରିଥିବେ, ଗୁଟେ ବଡ଼ ବଲିଉଡର ଷ୍ଟାରଟେ ଥିବା, ହଁ, ତାକେ ଦେଇକିରି, ବାହ, ପୁରା ବଢ଼ିଆ ଷ୍ଟାଟସ୍ ସେଲ୍ଫି ଉଠେଇକିରି ଛାଡ଼ବେ କି ଆମେ we are watching this movie। ଟିକେ ବି ସରମ ନାଇଁ ଲାଗବା, ଲାଜ୍ ଟିକେ ବି ନାଇଁ ଲାଗଲା କି ଆମେ କହୁଛୁଁ ସମ୍ବଲପୁରୀ, ସକାଲୁ ଉଠୁନ୍ ସାର୍ ସମ୍ବଲପୁରୀ କଥା ଲାଗୁଛୁଁ, ମା ବୁଆ ସାଙ୍ଗେ ସମ୍ବଲପୁରୀ କଥା ଲାଗୁଛୁଁ, କିନ୍ତୁ ସମ୍ବଲପୁରୀ ଭାଷାର ଫିଲ୍ମଟେ ବାହାରଲେ ନାଇଁ, ଆମେ ଦେଖି ନାଇଁ ଯାଉଁ। ମତେ ଫୋନ୍ ବି ଆଏବା, ଧମକି ବି ଆଏବା, ଧମକି ବି ଆଏବା କି ତୁଇ ଇଏ କରୁଛୁ, ସେ କରୁଛୁ, ସମଲେଇ କରି ରହେବୁ, ଇଏ କରବୁ। ମୁଇଁ ସମଲେଇ କରି କାଣା ରହେମି? ତୁମେ ମାନେ ସମଲେଇ କରି ରହ।